Hello guys, welcome back to my YouTube channel Rahul Vlog. Rahul vlog ଚ୍ୟାନେଲ୍‌କେ ଆପଣମାନକେ ସବକେ ସ୍ୱାଗତ। ଆର୍ ଆଜି ଗୁଟେ ମୁଇଁ ନୂଆ ଭିଡିଓକେ ନେଇକରି ଆଇଛେଁ। ଆର୍ ତ ଆଜ୍ ସଣ୍ଡେ ଏ, ତ ସବକେ ମୋର୍ ହ୍ୟାପି ସଣ୍ଡେ। ତ ଆମର୍ ଚ୍ୟାନେଲ୍‌କେ ଯଦି ନ୍ୟୁ ଅଛନ୍ ବେଲେ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ, ବେଲ୍ ଆଇକନ୍‌କେ ଦବେଇ କରି ନୋଟିଫିକେସନ୍ ଅଲ୍ ସିଲେକ୍ଟ କରିଦିଅ, ଯେନ୍ତା କି ନୂଆ ଭିଡିଓ ଅପଲୋଡ୍ କରମି ସବୁଠାନୁ ଫାଷ୍ଟ ଆପଣମାନଙ୍କନିକେ ପହଞ୍ଚି ପାରବା। ତ ଆସୁନ୍ ଆମେ ଟପିକ୍ ନିକେ। ତ ମୁଇଁ ଆପଣମାନକେ କହୁଛେଁ, ଆପଣମାନେ ନୂଆ ନୂଆ ଫିଲ୍ମ ଦେଖବାର୍ ଲାଗି ଚାହୁଁଛନ୍ ବେଲେ, ଆପଣମାନେ ଯାଇକରି ୟୁଟ୍ୟୁବରେ ସର୍ଚ୍ଚ କରୁଥିବେ, ତ ନୂଆ ଫିଲ୍ମ ମାନେ ନି ଆଉଥିବା, ତ କେନ୍ତା କରି ନୂଆ ଫିଲ୍ମ ଆପଣମାନେ ଦେଖିପାରବେ, ସେ ବାବଦେ ମୁଇଁ ଆପଣମାନକେ ବତାମି। ତ ଭିଡିଓକେ ସ୍କିପ୍ ନି କରବ, ଭିଡିଓ ତ ଫାଷ୍ଟ ଟୁ ଲାଷ୍ଟ ତକ୍ ଦେଖବ, ଆର୍ ଭିଡିଓ ଭଲ୍ ଲାଗଲେ ସେୟାର କରବ, ଗୁଟେ ଲାଇକ୍ କରବ, ଆଉ ଗୁଟେ କମେଣ୍ଟ କରିଦେବ ପ୍ୟାରା ସା। ତ ବର୍ତ୍ତମାନ ଯାଇକରି ମୁଇଁ କେନ୍ତା କରି ନୂଆ ନୂଆ ଫିଲ୍ମ ମାନେ ଡାଉନଲୋଡ୍ କରସି, ଆର୍ ତମକୁ ତାମାନେ ଯେନ୍ଟା ରିଲିଜ୍ ହେଇଛେ ସବୁ ଫିଲ୍ମ ମାନେ 2023ର ସବୁ ଫିଲ୍ମ ମାନେ ତମେ ଇଜିଲି ଡାଉନଲୋଡ୍ କରିକି ଦେଖିପାରବ। ତାପରେ ତାର୍ ଆଗରୁ ମୁଇଁ ସ୍କ୍ରିନ୍‌କେ ଯାଇକରି ଆପଣମାନକେ ଫୁଲ୍ ପ୍ରୋସେସଟା ବତେଇ। ଦେଖ, ମୁଇଁ ଏବେ ସ୍କ୍ରିନ୍‌କେ ଆସିଯାଇଛେଁ। ଆପଣମାନଙ୍କର୍ ଯଦି UC browser ଅଛେ ବେଲେ ଯେନ୍ଥି ହେଲେ ବି ଫିଲ୍ମଟା ଆପଣମାନେ ଇଜିଲି ଡାଉନଲୋଡ୍ କରିପାରବେ। ମୁଇଁ ତ ସିମ୍ପଲି ଇହାଦେ ଯିମି, ଦେଖିପାରୁଥିବ UC mini ଅଛେ। ତ ମୁଇଁ UC mini ଏକା ଭିଡିଓ ଡାଉନଲୋଡ୍ କରସି। ତାର ଫାର୍ଷ୍ଟ UC browser open କରିଦେମା। ଓପନ୍ ହେଇ ସାରିଲା ବେଲେ ଏନ୍ତା କିଛି ଆସିଯିବା। ତ ଏନ୍ତା ଆସିଗଲା ପରେ ଆମେ ଗୁଗଲ୍ ନିକେ ଯିମା। ଗୁଗଲ୍ ନ ଟାଇପ୍ କର୍ମା। ଗୁଗଲ୍ ନ ଟାଇପ୍ କଲେ ଗୁଗଲ୍ ଏନ୍ତା କରି ଓପନ୍ ହେଇଯିବା, ଦେଖିପାରୁଥିବେ। ନି ଯଦି ହେଲା ବେଲେ ଇନ କେନ୍ତା କରି ଆପଣମାନେ ଡାଇରେକ୍ଟ ଇନିକେ କ୍ଲିକ୍ କରବେ। ଇନ କ୍ଲିକ୍ କରି ସାରିଲା ପରେ ଗୁଗଲ୍ ଓପନ୍ ହେଇଯିବା। ଗୁଗଲ୍ ଓପନ୍ ହେଇ ସାରିଲା ପରେ ଦେଖ, ସିମ୍ପଲି ଓପନ୍ ହେଇଗଲା। ତ ଏବେ ଆମେ ନିକେ ଯିମା, ଇନ ସର୍ଚ୍ଚ କର୍ମା। ତ ଇନ କାଣା ସର୍ଚ୍ଚ କର୍ମା? FILMY, ଫିଲ୍ମି, FLY। ତ ଏନ୍ତା ସର୍ଚ୍ଚ କରିଦେବ। ଏନ୍ତା ସର୍ଚ୍ଚ କରି ସାରିଲା ପରେ, ଏନ୍ତା ସର୍ଚ୍ଚ କରିଦେବ। ସର୍ଚ୍ଚ କରି ସାରିଲା ପରେ ସିମ୍ପଲି ଦେଖିପାରୁଥିବ, ଇନୁ ତାର ଇଟା ଆସିଯିବା। ଫାର୍ଷ୍ଟ ଅପସନ୍‌ରେ ତାମାନେ କ୍ଲିକ୍ କରବ। ଇନୁ ଆମେ କ୍ଲିକ୍ କର୍ମା। କ୍ଲିକ୍ କରି ସାରିଲା ପରେ ଗାଇସ୍, ଟିକେ ୱେଟ୍ କରବାର୍ ପଡ଼ବା। ତ ଦେଖ, ଉପରେ ଲେଖିଦେଇଛେ, ଦେଖିଏ, all Filmy South and Hindi movie। ତ ଇନୁ ଇହାଦେ ନେଟୱାର୍କ ଟିକେ ସ୍ଲୋ ଚାଲିଛେ ମୋରଟା। ତ ଦେଖ, ଓପନ୍ ହେଇଗଲା ଏନ୍ତା କିଛି, ଦେଖିପାରୁଥିବ। ତ ଏନ୍ତା ହେଇ ସାରିଲା ପରେ ଆମେ ଦେଖିପାରୁଥିବ, ଇନୁ ତଲକେ ସ୍କ୍ରଲ୍ ଡାଉନ୍ କରତେ ଯିବ। ଏନ୍ତା କରି ସ୍କ୍ରଲ୍ ଡାଉନ୍ କରବ। ଦେଖ, ବହୁତ ସାରା 2023ର ଫିଲ୍ମ ମାନେ ସବୁ ଇଟା। ଇଟା ଦେଖ, ଇଟା ଗୁଟେ ଦେଖ, ଇଟା ଦେଖ, ଇଟା ଦେଖ, ଇଟା ଦେଖ, ଇଟା ବହୁତ କିଛି, ବହୁତ କିଛି ଏନ୍ତା ଫିଲ୍ମ ମାନେ ଇଟା ଆସ୍ବା। ଦେଖ, ଏନ୍ତା ଯେନ୍ଟା ବି ଚଏସ୍ ଲାଗ୍ବା, ଇଜିଲି ଆପଣମାନେ ଖାଲି 2023ର ମୁଭି ମାନେ ସବୁ ଇନ ବାହାରବା। ତ ଯେନ୍ଟା ଗୁଟେ ହେଲେ ମୁଇଁ ଆପଣମାନକେ ତାମାନେ ଡାଉନଲୋଡ୍ କରି କରି ଦେଖେଇଦେମି। ଆଦି ପୁରୁଷ ଦେଖିପାରୁଥିବ, ଇନ ବହୁତ କିଛି ଅଛେ। ମାମାନାମ ଗୁଡ୍ ନାଇଟ୍। ନେଟ୍ ଟିକେ ସ୍ଲୋ ପଛେ, ହେଥିର ଲାଗି ଫୁଲଟା ବାହାରି ନି ପାରବା। ଟିକେ ୱେଟ୍ କର, ସବୁ ବାହାରି ଯିବା। ଫିର୍ ତମକୁ ବତଉଛେଁ। ନିୟତ, ସେଭେନ୍ ଟୁ ହେଭେନ୍ ମେ ହେଭେନ୍। ଦେଖ, ଏଟା ମାନେ ଫିଲ୍ମ ମାନେ ସବୁ ନୂଆ ହେଇଛେ। ଟକ୍କର, ସାଡୁ, ଯେନ୍ଟା ବି ଆପଣ ଇଜିଲି ଚାହିଁ ପାରବେ, ସବୁ ଟଚ୍ କରିକରି ଡାଉନଲୋଡ୍ କରିପାରବେ। ତ ଦେଖିପାରୁଥିବ, ସବୁ 2023ର ନୂଆ ଫିଲ୍ମ ମାନେ ଅଛେ ଇନ। ଆକ୍ସନ୍ ମାନେ ବି ସବୁ, ଯେ ଯାହା କିଛି ସବୁ ଇନ ତୁମେ ଫିଲ୍ମଟା ଡାଉନଲୋଡ୍ କରିପାରବ, ଦେଖିପାରୁଥିବ। ଆର୍ ନେକ୍ସଟ ଇନ ଅଛେ, ସର୍ଚ୍ଚ ବାର୍ ଦେଇଛେ, ଦେଖିପାରୁଥିବ। ନେକ୍ସଟ ନ କ୍ଲିକ୍ କଲ ବେଲେ ଅଲଗାଟା ମାନେ ଆସ୍ବା, ଫିର୍ ଗୁଟେ ପେଜ୍ ଓପନ୍ ହେଇଯିବା। ଇନ ବି ଦେଖବ, ଯେନ୍ଟା ଫିଲ୍ମ ତୁମେ ନି ଦେଖି, ସେ ଫିଲ୍ମକେ ଆରାମସେ ଇନ ଡାଉନଲୋଡ୍ କରିପାରବ। ମୁଇଁ ସିମ୍ପଲି ଗୁଟେ ଡାଉନଲୋଡ୍ କରିକରି ଆପଣମାନକେ ଦେଖାମି। ଏନ୍ତା କିଛି ବାହାରବା। ଦେଖିପାରୁଥିବ। ସବୁ ନ ଯେତେ ରିଲିଜ୍ ହେଇଛେ ଫିଲ୍ମ ମାନେ। ତାପରେ ଫେର୍ କେ ମୁଇଁ ନେକ୍ସଟ ନ କ୍ଲିକ୍ କରମି। ତ ଇଆଡ଼ର ଫିଲ୍ମ ମାନେ ମୁଇଁ ଅଲରେଡ଼ି ଦେଖି ସାରିଛେଁ। ଇନୁ ଯେନ ହେଲେ ଗୁଟେ ମୁଇଁ ଫିଲ୍ମଟା ଡାଉନଲୋଡ୍ କରିଛେଁ। ତାପରେ ଆପଣମାନକେ ଦେଖଉଛେଁ। ସବୁ ଧୀରେ ଧୀରେ ଓପନ୍ ହେଇଯିବା, ଦେଖୁଥିବ। ଗଦର 2, ଚୋର ବଜାର ସବୁ ବାହାରିଯିବା। ମଡର୍ନ ଲଭ୍ ଚାଇନା, ଫାଷ୍ଟାକ୍ସ, ବଦତମିଜ ଦିଲ। ଆମେ କଷ୍ଟଡି ମୁଇଁ ନି ଦେଖବାର୍ ଥି, କଷ୍ଟଡିରେ ମୁଇଁ ଇ ଫିଲ୍ମଟା ନି ଦେଖବାର୍। କଷ୍ଟଡିରେ ମୁଇଁ କ୍ଲିକ୍ କରି କରି କେନ୍ତା ଡାଉନଲୋଡ୍ କରମି ଯେ, ଇଟା ହେଲା କଷ୍ଟଡି। ଦେଖ ନୂଆଟା ଆମର ଇ ହିରୋର ବାହାରି ଯାଇଛେ ଫିଲ୍ମ, ତ ଦେଖେଇ ଦଉଛେଁ ତମକୁ ମୁଇଁ ଡାଉନଲୋଡ୍ କରି କରି। ସିମ୍ପଲି ଇନ କ୍ଲିକ୍ କରବ, କ୍ଲିକ୍ କରି ସାରଲା ପରେ ଏନ୍ତା କିଛି ଆସିଯିବା। ତାପରେ ଇନ କେନ୍ତା କରବ, ସ୍କ୍ରଲ୍ ଡାଉନ୍ କରବ ତଲକେ, ଏନ୍ତା ସ୍କ୍ରଲ୍ ଡାଉନ୍ କରବ ଇଆଡ଼କେ, ଏନ୍ତା ଉପରକେ ଟିକେ ବଢ଼େଇ ଦେବ। ତାପରେ ଇନ ଦେଖି ପାରୁଥିବ, ତାମାନେ 720, 480, 1080। ଏଥିରେ ରେସିଓ ମାନେ ଦେଇଛେ ଏଥି, ଦେଖି ପାରୁଥିବ। ଇ ରେସିଓରେ କ୍ଲିକ୍ କରବ। କ୍ଲିକ୍ କରି ସାରଲା ପରେ ଏନ୍ତା କିଛି ଆସିଯିବା। ତାପରେ ନୂଆ ପେଜ୍ ଓପନ୍ ହେଇଯିବା। ନୂଆ ଓପନ୍ ହେଇ ସାରଲା ପରେ ତାପରେ କାଣା କରବ, ତୁମେ ଯେତେ ତାମାନେ ଦେଖ, ଇଟା ଦେଇଛେ ତାମାନେ 460 MB, 480 psରେ। ଇଟା ଦେଖ ଦେଇଛେ 720p psରେ 780 MB। ତାପରେ ଦେଖ ଦେଇଛେ 1.2 GB 720ରେ, ଇଟା ଦେଇଛେ 1080ରେ। ତୁମେ ଯେନ୍ଟା ହେଲେ ଗୁଟେ କ୍ଲିକ୍ କରବ। ମୁଇଁ ସିମ୍ପଲି କେନ କ୍ଲିକ୍ କରମି ଦେଖ, ତ ଏନ୍ତା କିଛି ଆସିଯିବା। ବ୍ୟାକ୍ କରିଦେବ। ବ୍ୟାକ୍ କରି ସାରଲା ପରେ ମୁଇଁ ସିମ୍ପଲି ଇଟା ମୁଇଁ ଡାଉନଲୋଡ୍ କରମି। ଏଥିରେ କଲେ ବି ଭଲସେ ଦେଖିପାରବ। ତ ଇନ ଟଚ୍ କଲା ପରେ ତାପରେ ଫେର୍ ଗୁଟେ ପେଜ୍ ଓପନ୍ ହେଇଯିବା। ଓପନ୍ ହେଇ ସାରଲା ପରେ ଦେଖିପାରବ ଗାଏସ୍, ଏନ୍ତା କିଛି ଆଡ୍ ଆଇବା, ଏତ୍କେ ତାମାନେ କାଟିଦେବ। ଦେଖିପାରୁଥିବ ଗାଏସ୍, ଆଡ୍ଟା ମୁଇଁ ହଟେଇ ଦେଇଛେଁ। ତ ତାପରେ ମୁଇଁ ଇନ କ୍ଲିକ୍ କରମି। ତାପରେ କ୍ଲିକ୍ କରି ସାରଲା ପରେ ଏନ୍ତା କିଛି କେ ହଟେଇ ଦେମି। ଆଡ୍କେ ହଟେଇ ସାରଲା ପରେ ଏନ୍ତା କିଛି ଆସିଯିବା। ଦେଖ, ଇନ 460ରେ ତାମାନେ ଆମେ ଇନ କ୍ଲିକ୍ କର୍ମା। ଦେଖି ସାରଲା ପରେ ଏନ୍ତା ଆଡ୍ ଆସିଯିବା, ବ୍ୟାକ୍ କରିଦେବ, ଫେନ୍ ଥରେ କ୍ଲିକ୍ କରବ। ଏନ୍ତା ଆଡ୍ ଆସିଗଲେ ଦେଖ, ଷ୍ଟାର୍ଟିଂ ଡାଉନଲୋଡ୍, ଷ୍ଟାର୍ଟିଂର ଅପସନ୍ ଆସିଗଲା। ଇନ ଦେଖିପାରୁଥିବ ତଲେ ଡାଉନଲୋଡ୍ର ଅପସନ୍ ଆସିଗଲା। ଦେଖ, ଦେଖ, ଏଟା ଡାଉନଲୋଡ୍। ତାପରେ ଇନ ଆମେ ଡାଉନଲୋଡ୍ ନ କ୍ଲିକ୍ କର୍ମା। କ୍ଲିକ୍ କରି ସାରଲା ପରେ ଏନ୍ତା କିଛି ଓକେ ମାରବା, ନୋଟିଫିକେସନ୍ କନଫର୍ମ ମାଗବା। ତ କନଫର୍ମ ନ ଓକେ ଦବେଇ ଦେବ। ଦବେଇ ଦେଲା ପରେ ଆମର ଫିଲ୍ମଟା ଡାଉନଲୋଡ୍ ହେଇଯିବା। ତ ମୁଇଁ ଯାଇକରି ଆପଣମାନକେ ଡାଇରେକ୍ଟ ଦେଖଉଛେଁ। ତ ଏନ୍ତା ଥ୍ରୀ ଲାଇନ୍ର ତଲକେ ଦେଖବ, ଥ୍ରୀ ଲାଇନ୍ରେ କ୍ଲିକ୍ କରବ। ଥ୍ରୀ ଲାଇନ୍ ଏନ୍ତା କ୍ଲିକ୍ କରି ସାରଲା ପରେ ଡାଉନଲୋଡ୍ ନ କ୍ଲିକ୍ କରବ। ଡାଉନଲୋଡ୍ ନ କ୍ଲିକ୍ କଲେ ଦେଖ, ମୋର୍ ଯେନ୍ ଫିଲ୍ମଟା ଦେଖ ଡାଉନଲୋଡ୍ ହେଇଯାଉଛେ। ତ ଆଶା କରୁଛେଁ ଭିଡ଼ିଓଟା ଭଲ୍ ଲାଗିଥିବା। ଭିଡ଼ିଓ ଭଲ୍ ଲାଗଲେ ଗୁଟେ ଲାଇକ୍ କର, ଗୁଟେ ସେୟାର କର ଆର୍ କମେଣ୍ଟ କର। ଆର୍ ଫେର୍ ଗୁଟେ ମିଲମା ଅତି ଶୀଘ୍ର ନୂଆ ଭିଡ଼ିଓ ଥି। ଯଦି ଡାଉନଲୋଡ୍ ଲାଗି କିଛି ବି ପ୍ରୋବ୍ଲେମ୍ ହେଲା ବେଲେ ମତେ କମେଣ୍ଟ ବକ୍ସରେ କମେଣ୍ଟ କରିପାରବ। ତ ଏ ଭିଡ଼ିଓକେ ଏଣ୍ଡ କରୁଛେଁ। ବନ୍ଦେ ମାତରମ୍, ଜୟ ମା କଚନ ଦେବୀ, ଜୟ ହିନ୍ଦ।